କରି। ହେ ମାମୁ, ମିନି ନା କାଣା? ଇ ବାବୁ ନା? ଏ ବାବୁ, ତୋର ନା କାଣା ବା? ମତେ ମାଛି ବଲବୁ। ମାଛି। ମାସି। ସେ ମାମୁ ଗୋ, ସେଇ ଭଉଣୀ ଗୁଟେ ସେଇ ଶିଶୁ ପୁତ୍ରକୁ ଧରିକିରି ଆସିଥିଲେ ପିଲାକୁ, ଆସିକି କିଛି ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ, ସେଇ ମା ବାଗ୍ଦେବୀ ବୀଣାପାଣି ତାଙ୍କର ଉତ୍ତରୋତ୍ତର ଉନ୍ନତି କରନ୍ତୁ ବଲନ୍ ଦେଖେ ବା। ତାଙ୍କ ଚଲାପଥରେ ପୁଷ୍ପବୃଷ୍ଟି ହଉ ବଲନ୍ ଦେଖେ ବା। ହେ ମାମୁ ଗୋ, ପିଲା ଗୋ, ତାଙ୍କୁ ଛତ୍ର ଛାୟା ତଳେ ଘୋଡ଼େଇ ରଖିଥାନ୍ତୁ ସେ ମା ଦକ୍ଷିଣକାଳୀ ବୋଲ ଆନନ୍ଦ କେବାର। ହେଲେ କାଇଁ ଜାଣିଛ ମାମୁ ଗୋ, ପିଲା ଗୋ, ଜୟ ଜୟ ଗୋ ଦକ୍ଷିଣକାଳୀ। ଜୁହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଆର୍ ରକ୍ତମୁଖୀ ବେଶ ହୋଇ, ରକ୍ତମୁଖୀ ବେଶ ହୋଇ ବାହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଦକ୍ଷିଣକାଳୀ। ସତେ ଗୋ ମାମୁ, ଶୁଣ ଗୋ, ମୋର୍ ଆଡ଼େ ରହିଖିଆ। ଏ ଦେଖୁଛ, ତମ ନାତି ମତେ ରଖି ନାଇଁ ଦେବାରେ। ତମର ହସି ତ ମା ଗୋ, ଚିନି ଖାଇଲା ବାଗୁର ଲାଗ୍ସି। ହେ ମାମୁ ଗୋ, ଜୟ ଜୟ ଗୋ ଦକ୍ଷିଣକାଳୀ। ଜୁହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଦକ୍ଷିଣକାଳୀ। ଆର୍ ରକ୍ତମୁଖୀ ବେଶ ହୋଇ, ରକ୍ତମୁଖୀ ବେଶ ହୋଇ ବାହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଦକ୍ଷିଣକାଳୀ। ଜୁହାର ମା, ଜୟ ଜୟ ଗୋ ମାହେଶ୍ୱରୀ। ହେ ମାମୁ ଗୋ, ଆର୍ କାଁ ଜାନଛ କାଁ ପିଲା ଗୋ? ଆର୍ ସୋନପୁରେ ସୁରେଶ୍ୱରୀ, ସମ୍ବଲପୁରେ ସମଲେଇ। ଆର୍ ବୌଦ୍ଧ ଦେବୀ ଦୁର୍ଗା ଦେବୀ ଜଗତର ମଙ୍ଗଳକାରିଣୀ। ହେ ସୋନପୁରେ ସୁରେଶ୍ୱରୀ, ସମ୍ବଲପୁରେ ସମଲେଇ। ଆର୍ ବୌଦ୍ଧ ଦେବୀ ଦୁର୍ଗା ଦେବୀ ଜଗତର ମଙ୍ଗଳକାରିଣୀ। ଆର୍ ରକ୍ତମୁଖୀ ବେଶ ହୋଇ, ରକ୍ତମୁଖୀ ବେଶ ହୋଇ ବାହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଦକ୍ଷିଣକାଳୀ। ଜୁହାର ମା, ଜୟ ଜୟ ଗୋ ମାହେଶ୍ୱରୀ। ଜୁହାର ମା, ଜୟ ଜୟ ଗୋ ଦକ୍ଷିଣକାଳୀ। ହେ ମାମୁ ଗୋ, ସେଇ ହିତିଶ ବଗର୍ତ୍ତି ଆସି କିଛି ଟଙ୍କା ପୁରସ୍କାର କରିଛନ୍, ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ ତାଙ୍କର ମଙ୍ଗଳମୟ କରନ୍ତୁ ବଲନ୍ ଦେଖେ ବା। ସେଇ ଦକ୍ଷିଣକାଳୀ ତାଙ୍କୁ ଛତ୍ର ଛାୟା ତଳେ ଘୋଡ଼େଇ ରଖିଥାନ୍ତୁ ବଲନ୍ ଦେଖେ ବା। ହେ ମାମୁ ଗୋ, ଏ ନାତିରେ ଯେତେ ନା କେଲେ ମା ବି ନାଇଁ ଶୁନନ୍ କି ବାବା ବି ନାଇଁ ଶୁନନ୍। କାହାର ତ ବାବା ଚଷମା ପିନ୍ଧିକିରି ଦେଖୁଛନ୍। ତମର ପାୱାରଫୁଲ ଦେଖିଲେ ମତେ କେନ୍ତା ଲାଗି ଯାଏସି। କେନ୍ତା ଲାଗ୍ସି ଗୋ? ହେ ମାମୁ ଗୋ, ଏନ୍ତା ଯଦି ନାଇଁ ଶୁନନ୍, ମୁଇଁ ଯାଉଛେ ଯିମି, ସବୁବେଳେ ଖାଲି ମତେ ରଖିଛି। ହେ ମାମୁ ଗୋ, ତିଳୋତ୍ତମା, ଚାରିଟା ଅକ୍ଷର। କେନ୍ତା ହେ କହେମି ଜାନଛ କେଁ? ଆଗୋ ମନେ ରଖୁତା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆଗୋ ମନେ ରଖୁତା ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆର୍ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ଯା ରେ ଝି ବୋ, ଯା, ଯା, ତୋର୍ ଲାଗି ଯିବା। 505 ଘା ଖାଇଥିଲି, ଗାଡ଼ିରୁ ଘା ଫିକି ହଉଥିଲି। ଇଟା ତୋର୍ ଲାଗି ଏଣ୍ଡୁସଲଫେନ୍ ଖାଇମି। ଗୋ, ଆଗୋ ମନେ ରଖିତା, ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆରେ ମନେ ରଖୁତା, ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆର୍ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ଆର୍ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ଆର୍ ମନେ ରଖୁତା, ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆର୍ ମନେ ରଖୁତା, ଗୁଟାକେ ଗୁଟା ମୋର୍ ନା ଖୁଲି କରି କହେମି। ଆର୍ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ଆର୍ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ଆର୍ ନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ହେ ମାମୁଁ ଗୋ, ତିଳୋତ୍ତମା। ସର୍ବପ୍ରଥମରେ ଗୋ ପିଲା, କେନ୍ ଦୁଇଟା ଅକ୍ଷର ଆସବା? ଆର୍ ତାରପରେ? ସତେ କାଁ? ହେ ମାମୁଁ ଗୋ, ତି ଆନଲେ ଆସବା ନାଇଁ କାଁ? ହେଲେ କାଁ ଜାନଛ ଗୋ ପିଲା? ଆଗୋ ତିଳୋତ୍ତମା ନାମ ପରା ଗୋ, ତିକ୍ଷରେ ସେ ବା ତ୍ରିପୁରା ମା, ତିକ୍ଷରେ ସେ ବା ତ୍ରିପୁରା। ହେ ତିଳୋତ୍ତମା ନାମ ପରା ଗୋ, ତିକ୍ଷରେ ସେ ବା ତ୍ରିପୁରା ମା, ତିକ୍ଷରେ ସେ ବା ତ୍ରିପୁରା। ଲକ୍ଷରେ ସେ ବିନି ମୁଇଁ ଲକ୍ଷ୍ମୀ, ଲକ୍ଷରେ ସେ ବିନି ମୁଇଁ ଲକ୍ଷ୍ମୀ, ଲକ୍ଷ୍ମୀ, ଲକ୍ଷ୍ମୀ। ହାନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ହାନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ହାନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ହେ ମାମୁଁ ଗୋ, ତି ଗଲା ଲ ଗଲା। ପିଲା ଗୋ, ସେଇ ତି ଅକ୍ଷରେ ମାମୁଁ ଗୋ, କାଁ ଜାନଛ? ସେଇ ତ୍ରିପୁରାଙ୍କର ସେବା କରୁଥିଲି ବୋଲି ସେଥିରୁ ଗୁଟେ ଅକ୍ଷର, ପ୍ରଥମ ଅକ୍ଷର ଆସଲା, ହେଲା ମୋର୍ ନାଁ ତି। ଯେତେବେଳେ ମୁଇଁ ସେ ଲକ୍ଷ୍ମୀଙ୍କୁ ସେବା କରିଥିଲି ଗୋ ପିଲା, ତାରପରେ ତାଙ୍କର ବି ପ୍ରଥମ ଅକ୍ଷର ଆସଲା ଲ। ତି ଲ ଆସଲା। ଜାନଛ ଗୋ ପିଲା? ତାପରେ କାଁ ଜାନଛ ଗୋ ମାମୁଁ? ତାପରେ କେନ୍ ଅକ୍ଷର ଆସବା? ତାପରେ କେନ୍ ଆସବା? ତ ଆସବା ନାଇଁ କାଁ? ହେ ମାମୁଁ ଗୋ, ଆଗୋ ତ ଅକ୍ଷରେ ତାମସୀ ତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ହେ ତ ଅକ୍ଷରେ ତାମସୀ ତା ମା, ଅଶୋକ ବନରେ ଦେଖା ଗୋ, ଅଶୋକ ବନରେ ଦେଖା। ହେ ସେବା କରେ ସୀତା ପାଦେ ନମି, ସେବା କରେ ସୀତା ପାଦେ ନମି, ନମି, ନମି। ଆନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ଆନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ଆନା କଲି ଘର ନାଇଁ ମୋର ବର ଗୋ, ତମ୍ ଧରି କେତେ ରହେମି? ମାମୁଁ ଗୋ, ତିଳ ତ ଗଲା। ପିଲା ଗୋ, ସେଇ ତମ ଗୁଣୀ ସୀତା, ସେଇ ତମ ରୂପୀ ସୀତା ଗୋ ପିଲା, ତାଙ୍କୁ ମୁଇଁ ସେବା କରିଥିଲି। ସେଇ ତମ ରୂପୀ ସୀତା ହେବାରୁ ମାମୁଁ ଗୋ, ସେଥିରୁ ପ୍ରଥମ ଅକ୍ଷର ଆସଲା ତ। ତିଳ ତ ଗଲା। ତାପରେ କାଣା ଆସବା ଗୋ ମାମୁଁ? ପରେ ଆଗୋ ମା ଅକ୍ଷର ପଲେଇ ଆବା। ହେ ମା ଆସବା ନାଇଁ କା? ହେ ମାମୁଁ ଗୋ, ଆଗୋ ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ଏ ମା ଅକ୍ଷରେ ମାନିନୀ ରାଧା ମା, ଭାଉଜରେ ହେଲେ ଲେଖା ଗୋ, ଭାଉଜରେ ହେଲେ ଲେଖା। ଏ ତିଳ ତ ମା ଚାରି ଅକ୍ଷର ଗୋ, ଉଗ୍ରସେନର ବିଚାର ମା, ଉଗ୍ରସେନର ବିଚାର। ଏ ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ଧ୍ୟାଇଲେ କେ ଜଗନ୍ନାଥ ସ୍ୱାମୀ, ସ୍ୱାମୀ, ସ୍ୱାମୀ। ଆନା କଲି ଘର ନାଇଁ ମୋର ବର ଗୋ, ଦମ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବର ଗୋ, ଦମ ଧରି କେତେ ରହେମି। ଆନା କଲି ଘର ନାଇଁ ମୋର ବର ଗୋ, ଦମ ଧରି କେତେ ରହେମି। ହେ ମାମୁଁ ଗୋ, ତମେ ମତେ କେନ୍ତା ତିଳ ତ ମା ଚାରି ଅକ୍ଷର ପଚରା, ତମକୁ ବୁଝାଇକିରି କହିଦେଲି। ହେଲେ ମୁଇଁ ବି ଗୁଟେ କଥାଟେ ପଚରାମି ବୋଲଛେ ଗୋ ପିଲା। ଏ ମା, ମତେ ଫେର୍ କାଣା ପଚରାବ ଗୋ? ମା, ମୁଇଁ ଯା ପଚରେ। ହେନ୍ତା କାଁ? ଜିନା ଗୋ, ତମର ବହୁ କେ ଦେଖିଛ କାଁ ବୋଲୁଛେ? କାଁ ବୋଲ? ମୋର ବହୁ କେ ଦେଖିଛ କାଁ ବୋଲୁଛେ? ଏ ମା, ତମର ବହୁ ତ ବହୁ। ହଏ। ତାର ନାଁ। ହଁ। ତାର ଗାଁ। ଛି। ସେଟା ଗଲା ନାଇଁ ଦେଖି ରେ ମା। କାଁ ଯେ ପୁଛକେ ଧରିଛେ ଚୁଡ଼ା ଛିତରି ଗଲା ହେ ବାବୁଆ। କେତେବେଲେ? ହଁ। ଏଟା ତ ହଏ ଲାଗ୍ବା। ସତେ କାଁ? ହଁ। ହେ ମାମୁଁ ଗୋ, ତମେ ସତେ ନି ଦେଖି? ମା କାହିଁ ଗଲେ ବୋଲୁଛେ? ହେ ମା, ଯାଇଥିବା ହେ ଷ୍ଟେସନ ଆଡ଼େ ବୁଲି ଯାଇଥିବା। ମହାନ ଷ୍ଟେସନ ବାଉରି। ହେ ଗୋ। ବେଲ ବୁଡ଼ି ଗଲା। ନି ଛାଡ଼େ ନା, ସଧା ଟିଟଲାଗଡ଼ ପଳେଇ ଯାଇଛି। ହେ ଗୋ। ହେ ମାମୁଁ ଗୋ। ହେ ପିଲା ଗୋ, ସତେ ନି ଦେଖି? ନା ଗୋ, ତାକର ଚିହ୍ନା ବନା କହିଲେ ଜାନବ କାଁ? ହଁ, ହଁ, ହଁ। ତାକର ରୂପ ବର୍ଣ୍ଣ କହିଲେ ଜାନବ କାଁ? ହେ ମା, ହେଟା କହିଲେ ଭଲ ଜାନମି ଗୋ। ସତେ କାଁ? ହେ ମାମୁଁ ଗୋ, ଆର୍ ଧାଜଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର କେନାଡ଼େ ଗଲା। ଖାଲି ମାମୁଁ ଗୋ, ଇଟା ମୋର୍ ଦଦାର ଫରମାଇଶ ଆଏ, ଯେନ୍ତା ପାର୍ଟ 4ର ସବୁ ଆସ୍ବା ବୋଲଛନ୍। ସତେ କେଁ? ଆର୍ ଛିନା ଛିନା ବନା ବନା ହେ ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହଏ ଗୋ ମାମୁଁ। ହଏ ଗୋ ମାମୁଁ। ସେ ମଝିରେ ବଖରା ତ ଛାଡ଼ିଦେଲା ଭାଇ, ଖାଏର୍ ବିଞ୍ଚନ ଯା ଯେନ୍ତିରେ ଆମର ଧାନ ଚାଉଲ ଟଙ୍କା ସମ୍ପତ୍ତି ଥିସି। ହଏ, ହେ ମାମୁଁ ଗୋ, ଆର୍ ଧାଜଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନାରେ ଗଲା। ଏ ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାଜଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନାରେ ଗଲା। ଏ ମା। ଏ ଛିନା ଛିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ଏ ଧାଜଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନାରେ ଗଲା। ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଆର୍ ଘରଟା କବା ସବୁ ହେଇଛେ ମେଲା, ଆର୍ ଘରଟା କବା ସବୁ ହେଇଛେ ମେଲା। ଆର୍ ଧାଜଗୁରିଟା କଲି ଅଟା ମାମୁଁ ଗୋ, ବହୁ ମୋର୍ କେନାରେ ଗଲା। ଛିନା ଛିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ଏ ଧାଜଗୁରିଟା କଲି ଅଟା ରାଜା ଗୋ, ବହୁ ମୋର୍ କେନାରେ ଗଲା। ହେ, ତାକର କଥା କାଣା କବା, ଆମର ଡେଲି ବୁଲେଇ ଆନସନ୍ ଟିଟଲାଗଡ଼ ଆଡ଼େ ଗଲା ନା। ମା। ତାକର ହେ ମାମୁଁ ଗୋ, ପିଲା ଗୋ। ବସୁ। ହେ ମାମୁଁ ଗୋ, ସେଇ କୁରେଇପଡ଼ାର ପରଶୁ ଆଜ୍ଞା ଆସି କିଛି ଟଙ୍କା ପୁରସ୍କାର କରିଛନ୍। ତାଙ୍କୁ ମା ଦକ୍ଷିଣକାଳୀ, ମା ସୁରେଶ୍ୱରୀ, ମା ମାହେଶ୍ୱରୀ ତାଙ୍କର ମଙ୍ଗଳମୟ କରନ୍ତୁ ବରଦାନ ଦେବେ ବା। କଥା କହଲା ସୁରେ ପିଲା ଗାଲକେ ଟଚ୍ କରୁଛନ୍। ସତେ କେଁ? ହେ ତାକର ମରା ତ ମତେ ଭଲ୍ ଲାଗ୍ସି। ସକାଲ ପୁଆ ମାରସନ୍ ଯାହିଁ ଗଲେ। ହଁ। ହେ ମାମୁଁ ଗୋ, ଆର୍ କାଣା ମାରସନ୍ ଜାନଛ କେଁ? ଆସୁନିରି ମୁହେଁ ଫେମ୍ ଲଗେଇ, ବହୁ ମୋର ମାରେ ଟହଲ, ମାମୁଁ ଗୋ ମାରେ ଟହଲ। ମାରବା ତ ବିଜଲି ତାର ୱେସରା ଅଛେ। ଆର୍ କଲିଆ ବାଲେ ମାମୁଁ ବହୁ ମୋର ଲଗେ ଗୋଲ୍ଡେନ କଲର। କଲିଆ ଝାଁ ଝାଁ ଦିଶୁଥିବା ସେ। ହଏ। ମା। ଗୋଲ୍ଡେନ କଲର ମାରଲେ ପରେ କଲିଆ ଝାଁ ଝାଁ ଦିଶେ। କେନ୍ତା ସେ ନାରେ କଇରା ପଟ ପଟ ଦିଶୁଥିବା। ସତେ କା ସାଇନିଂ ବାଲି ବଲ। ହେ ମାମୁଁ ଗୋ, ଆର୍ ସୁନିରି ମୁଇଁ ଫେମ୍ ଲଗେଇ, ବହୁ ମୋର ମାରେ ଟହଲ, ମାମୁଁ ଗୋ ମାରେ ଟହଲ। କଲିଆ ବାଲେ ତାର ମାମୁଁ ଗୋ, ବହୁ ମୋର ଲଗେ କଲର। ମୁଟି ନାଇଁ ନ କି ପତଲି ନାଇଁ, ଟିକେ ଚୁପ ଚୁପା ଟାକ, ଟିକେ ଲୁସୁଲୁସାଟା। ଚୁମୁକ ଚୁମୁକ ଚାଲୁଥିସି ଗୋ, ମାମୁଁ ପିକି ପିକି ବାହା। ସୁନିରି ମୁଇଁ ଫେମ୍ ଲଗେଇ, ବହୁ ମୋର ମାରେ ଟହଲ, ମାମୁଁ ଗୋ ମାରେ ଟହଲ। କଲିଆ ବାଲେ ତାର ମାମୁଁ ଗୋ, ବହୁ ମୋର ଲଗେ କଲର। ମୁଟି ନାଇଁ ନ କି ପତଲି ନାଇଁ, ଟିକେ ଚୁପ ଚୁପା ଟାକ, ଟିକେ ଲୁସୁଲୁସାଟା। ଚୁମୁକ ଚୁମୁକ ଚାଲୁଥିସି ଗୋ, ପିଲା ଫିକି ଫିକି ବାହା। ଆର୍ ଉଗରେ ବୋଲେ ଦେଖିଛ କା କହ ଗୋ ପିଲା, ଉଗରେ ବୋଲେ ଦେଖିଛ କା କହ ଗୋ ପିଲା। ହେ ମାମୁଁ ଗୋ, ଆର୍ ଧାତଗୁରିଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା। ଏ ଚିନା ଚିନା ବନା ବନା ଲାଗୁଛେ ଗୋ, ଘରେ ନାଇଁ ଦେଇ ତାଲା। ହେ ଧାତଗୁରିଟା କଲିଅଟା ରାଜା ଗୋ, ବହୁ ମୋର କେନାରେ ଗଲା। ଆର୍ ଚିନା ଚିନା ବନା ବନା ଲାଗୁଛେ, ଘରେ ନାଇଁ ଦେଇ ତାଲା। ହେ ମାମୁଁ ଗୋ, ଯାହା ହେଲାନ ହେଲାନ। ମୋର୍ ଭୋକେ ଦେଖିଲେ ବଲବ କି, ତୁମର ସୁନନି ନୁରୁଥିଲେ ବଲବ ଗୋ? କାଁ ବଲ? ତୁମର ସୁନନି ଖୋଜୁଥିଲେ ବଲବ। ଦେଖ, ଯିବା ନା ଯିବା ସତ୍ କଥା। ହଁ। ହେଲା ତୁମର ସେଟା? ସେଟା ବଏଲେ? ସେଟା ବଏଲେ ନି ବୁଝିଲ? ଉହୁଁ। ହଁ? ତମର ସେ ଚାରି ଯୁଗଟା ଟିକେ କହିଦିଅ। ମଲାରେ ରଇଖିଆ। ଗୁନ୍ଦରେ ଗୁନ୍ଦଲେ ଆଜି ମତେ ଠିକ୍ ଘାଣ୍ଟି କରି ଥୁଇବା ଲେଖେନ୍ ଲାଗଲା। ନାଇଁ, ଘାଣ୍ଟିଲେ ଟିକେ ମତେ ନି ଭଲ୍ ଲାଗେ। ସତେ କାଁ? ହଁ, ହଁ। ହେ ମାମୁଁ ଗୋ, ପିଲା ଗୋ, ମୋର୍ ସୁନ୍ଦରୁ ରଜା ପଲେଇ ଆଇଲେ କାଁ କା ଟୁପି ବାଲା। ଇଟା ମୋର୍ ଭେନେଇ ଯେ। ହଁ। ସତେ କାଁ? ତତେ ଲାଗେ ରେ କାଣ? ସତେ କାଁ? ହେ ମାମୁଁ ଗୋ, ପିଲା ଗୋ, ତମେ କାଁ ଯେ ମତେ ଏନ୍ତା ଗୁନ୍ଦଲାସ ବୋଲୁଛେଁ? ନି ଗୁନ୍ଦଲାଲେ ନି ଭଲ୍ ଲାଗେ ରେ ମା। ହେନ୍ତା କେଁ? ହଁ। ହେନ୍ତା ହେଲେ ତମର ସାନ୍ଟାକେ ଟିକେ ଧର, ହଁ। ତମକୁ ମୋର ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି ଚାରି ଯୁଗର ନା ଗୁଟ ଗୁଟ କରି ବୁଝାଇ ଦେମି ଗୋ ପିଲା। ଗାଡ଼ି ଗଲାନ ଆର ପଛେ ହାତ ମାରୁଛେ ରୋଇଖିଆ। ହେ ମାମୁ ଗୋ, ଆଗୋ ଶୁଣ ସୁଜ୍ଞ ନର, ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଆଗୋ ଚାରି ଯୁଗ ନାମ ମୋର ମାମୁ ମୋର ଗୋ, କହିବି ସଭା ମଧ୍ୟର। ଆଗୋ କହିବି ସଭା ମଧ୍ୟର ମାମୁ ମୋର ଗୋ, ଶୁଣୁଥିବ ଧୀର ଧୀର ଗୋ। ହେ ମାମୁ ଗୋ, ଆଗୋ ଶୁଣ ସୁଜ୍ଞ ନର, ମନ କରି ଧୀର ଗୋ, ଚାରି ଯୁଗ ନାମ ମୋର। ଚାରି ଯୁଗ ନାମ ମୋର ମାମୁ ମୋର ଗୋ, କହିବି ସଭା ମଧ୍ୟର। କହିବି ସଭା ମଧ୍ୟର ମାମୁ ମୋର ଗୋ, ଶୁଣୁଥିବ ଧୀର ଧୀର ଗୋ। କହେସି ମୋର୍ ଦଦାକେ, ମେଟ୍ ଗୁଟେ ହେଲେ ପକେଇ ଦିଅ ବୋଲେ, ନାଚି ନା ହେବାର୍, ମୋର୍ ଗୋଡ଼ ହାତ ରଚ ରଚ ଗବି ଯାଉଛେ। ଅର୍ଦା ଛଡ଼ାକେ ତମେ ବୁଢ଼ୀ ଗାଈ ଲେଖେନ୍ ଚଲଉଛ ଆଜି। ହେ ମାମୁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି, ସର୍ବପ୍ରଥମେ କେନ୍ ଅକ୍ଷର ସାଗ ପିଲା? ସତ୍ୟ ମାନେ କା? ଆଗୋ ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ଶ୍ରୀ ସତ୍ୟ ଯୁଗରେ ବଦ୍ରିକା ଧାମରେ ଗୋ, ମୋର ନାମ ଶତରୂପା। ସରଳା ଦେବୀ ମୋର୍ ମାତା ମାମୁ ମୋର ଗୋ, ସତ୍ୟାନନ୍ଦ ମୋର ପିତା। ସତ୍ୟାନନ୍ଦ ମୋର ପିତା ମାମୁ ମୋର ଗୋ, ସରଳା ଦେବୀ ମୋର ମାତା ଗୋ। ହେ ମାମୁ ଗୋ, ଆର୍ କାଁ କର୍ମା, ଯେନ୍ତା ସେନ୍ତା ରାତ୍ ପୁହାବାକେ ପଡ଼ବା। ହଏ, ସବୁ ଦିନଟା ଗୁଟେ ଦିନେ ବାହାରବା ଲେଖେନ୍ ଲାଗଲା ନ। ପିଲା ଗୋ, ସତ୍ୟ ଗଲା, ତାପରେ କାଁ ସଙ୍ଗ ମାମୁ? ତ୍ରେତୟା ମାନେ କାଁ? ହେ ପିଲା ଗୋ, ଆଗୋ ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ତ୍ରେତୟା ଯୁଗରେ ସୁବର୍ଣ୍ଣ ଲଙ୍କାରେ ଗୋ, ତ୍ରିଜଟା ନାମେ ଜନମ। ସରମା ଦେବୀ ମୋର୍ ମାତା ଜାଣ ମାମୁ ଗୋ, ବିଭୀଷଣ ପିତା ନାମ। ବିଭୀଷଣ ପିତା ନାମ ମାମୁ ମୋର ଗୋ, ସରମା ଦେବୀ ମାତା ଜାଣ ଗୋ। ହେ ମାମୁ ଗୋ, ସତ୍ୟ ଗଲା, ତ୍ରେତୟା ଗଲା, ତାପରେ କାଁ ସଙ୍ଗ ପିଲା? ତାପରେ ଦ୍ୱାପର ମାନେ କାଁ? ହେ ମାମୁ ଗୋ, ଦ୍ୱାପର ଯୁଗରେ କାଁ ଜାଣିଛ ଗୋ ପିଲା? ଆଗୋ ଦ୍ୱାପରେ ଗୋପରେ ଜଟିଳା ଗର୍ଭରେ ଗୋ, କୁଟିଳା ନାମେ ଜନମ। ଦ୍ୱାପରେ ଗୋପରେ କୁଟିଲା ଗର୍ଭରେ ଗୋ, କୁଟିଲା ନାମେ ଜନମ। ଭଦ୍ରସେନ ମୋର ପିତା ଜାଣ ମାମୁଁ ଗୋ, ଜଟିଳା ମାତାର ନାମ। ଜଟିଳା ମାତାର ନାମ ମାମୁଁ ମୋର ଗୋ, ଭଦ୍ରସେନ ପିତା ଜାଣ ଗୋ। ହେ ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଗଲା। ତାପରେ କାଁ ସେ ପିଲା? ଆର୍ ତତେ ଦେମି ବଲି। ହେ ସୁରେଶ୍ୱର ଥି ଦେମି, ନାହେଲେ ଦକ୍ଷିଣ କାଳୀ ଥି ଦେମି ଗୋ ପିଲା। କେନ୍ତା? ହଏ। ହେ ମାମୁଁ ଗୋ, ତାପରେ କଳି ଆସ୍ମା ନାଇଁ କାଁ? ଆଗୋ ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ ବଲ୍ଲଭୀ ନାମ ମୋହର। ଏ କଳି ଯୁଗରେ ନବଦ୍ୱୀପ ଠାରେ ଗୋ ବଲ୍ଲଭୀ ନାମ ମୋହର। ପ୍ରିୟାବତୀ ମାତା ମୋର ମାମୁଁ ମୋର ଗୋ, ବଲ୍ଲଭ ମୋର ପ୍ରିୟର। ବଲ୍ଲଭ ମୋର ପ୍ରିୟର ମାମୁଁ ମୋର ଗୋ, ପ୍ରିୟାବତୀ ମାତା ମୋର ଗୋ। ହେ ମାମୁଁ ଗୋ, ସତ୍ୟ, ତ୍ରେତୟା, ଦ୍ୱାପର ଏବଂ କଳି, ଚାରଟା ଯୁଗକେ ଚାରଟା ଅବତାର ଜନମ ହେଲି। ତେରୁ କେନ୍ତା ଜାନଛ ଗୋ ମାମୁଁ? ଆଗୋ ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମଧ୍ୟର। ଚାରି ଯୁଗେ ଚାରି ନାମକୁ ବହିଲି ଗୋ, ଜନ୍ମିଲି କ୍ଷିତି ମଧ୍ୟର। କୃଷ୍ଣ ମାନସରେ ପ୍ରମାଣ ଛଇ, କୃଷ୍ଣ ମାନସରେ ପ୍ରମାଣ ଛଇ ଗୋ, କହଇ ବିପିନ ଛାର। କହଇ ବିପିନ ଛାର ମାମୁଁ ମୋର ଗୋ, ଅର୍ଜୁନପୁରେ ତାଙ୍କର ଘର ଗୋ। ହେ ମାମୁଁ ଗୋ, ତମେ ମତେ କେନ୍ତା ନା ପତ୍ରେ ପତ୍ରେ ସାରା କରିଦେଲେନ। ଆର୍ ମତେ ନାଇଁ ଛାଡ଼, ମୁଇଁ ଯିମି ନ ହେଲା ବଏଲେ। ହଏ। କାଁ କରବ, ଗାଡ଼ି ବି ଆଜି ଖରାପ ଅଛେ ରେ ମା। କାଁ ହେଲା ଯେ? ଏ, ମାନେ ପୁଞ୍ଚର ହେଇଯାଇଛେ। କେଭୁ ଗୋ? ଏ, ବଏଲା ହେଲା ବାଟେ ହେ। ସତେ କାଁ? ହେ ମାମୁଁ ଗୋ, ନେଇ ଛାଡ଼ବ ବଏଲେ ଗୋ ପିଲା, ତମକୁ ଘରକେ ଗଲେ ଗୋ ମାମୁଁ, ଇଥର ଅଣ୍ଡା ଗୁଟେ ଦେମି ଯେ ଖାବ। ଏ ରେ ମାମୁଁ, ଅଣ୍ଡା ଉଣ୍ଡି ଅଁସା ବିଷ କିଛି ନାଇଁ ଖାବାର, ଛାଡ଼ିଦେଲି। କାଁ ହେଲା ଯେ? ମୁଇଁ ନାଇଁ ଖାବାର, ବାବା ଲୋକ କେ। ସତେ କାଁ? ହଁ। ହେ ମାମୁଁ ଗୋ, ଦେଖ ତ ଗୋ ମାମୁଁ, ଇନକେ ଆଇଲା ବେଲୁ ଗୋ ମାମୁଁ, ଇନର ଇ ରସିଆ ଧରା ପିଲାମାନେ ମତେ ରଖି ବସି ନାଇଁ ଦେବାର୍ କେ। ମତେ ଇ ପିଲା କେତନି କେତେ ଭଲ୍ ପାଉଥିଲେ ଇ ପିଲା। ଆର୍ ଏବେ କେନ୍ତା ଯେ ମତେ ପାଛ୍ରି ଦଉଛନ୍। ହଏ। ସତେ ଗୋ ମାମୁଁ, ଆର୍ ବହୁତ ରିସ୍ମି ବି ଶୁନେ ଭେ କେନ୍ତା ଯେ। ମୁଇଁ ଯେ ତାକର୍ ଲାଗି କାନ୍ଦି ବୁବିକିରି ମୋର୍ ଜୀବନ ପଲେଇ ଯାଇଥିଲା। ହଏ। କାଁରେ ହେନ୍ତା ହେସ ଗୋ? ଆଗୋ, ମୋର୍ ମାନକୁ ମାନି। ହେ ମାମୁଁ ଗୋ, କାଏଁ କହ ଜାନଛ? ଯଦି ମତେ ଭୁଲି ଯିବେ କି ମତେ ଛାଡ଼ି ଦେବେ ବଏଲେ, ମୋର୍ ଜୀବନ ଥାଇକିରି କି ନାଇଁ ଥାଇ କାଁ ଲାଭ ଅଛି? ସତେ କାଁ? ମୋର୍ ଧନ ନାଇଁ ତ ମୁଇଁ ନାଇଁ, ନା ଗୋ? ହଏ, କେନ୍ତା କହେମି ଜାନଛ କାଁ? ହଁ, ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ହେ ରାଜା, ଧୋକା ନାଇଁ ଦେବୁ ରେ। ମୋରା, ମୋରା ରେ। ଖାଇଦେମି ହେତକେ କାନ୍ଦୁଥିବୁ। ଆଲମାଲ ଯଦି ମରି ହଜି ଗଲେ, ମୋର୍ ସବୁ କଥାକେ ମନେ ପକେ ପକେ ହେତଉଥିବୁ ଆର୍ କାନ୍ଦୁଥିବୁ ଟାଟି ଖନେ ବସି କରି। ସତେ କାଏଁ? ହେ ମାମୁ ଗୋ, ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ହେ ରାଜା, ଧୋକା ନାଇଁ ଦେବୁ। ଭଲ୍ ଯଦି ପାଉଛୁ, ମତେ ଭଲ୍ ପାଉଥିବୁ। ମୋର୍ କସମ ଖାଇଛୁ, ହେ ରାଜା, ଧୋକା ନାଇଁ ଦେବୁ ରେ। ମୋରା, ମୋରା ରେ, ଖାଇଦେମି ହେତକେ କାନ୍ଦୁଥିବୁ। ମୋରା, ଖାଇଦେମି ହେତକେ କାନ୍ଦୁଥିବୁ। ଆର୍ ଦୁଇ ଦିନିଆ ବିତି କରି ହାତ୍ ନାଇଁ ଛାଡ଼ି ଦେବୁ। ଆର୍ ଦୁଇ ଦିନିଆ ବିତି କରି ହାତ୍ ନାଇଁ ଛାଡ଼ି ଦେବୁ। ଇ ମୋର୍ ଜୀବନ ଥି ସପନ ଥି ଅଛୁ ଯେ ରହିଥିବୁ ମୋରା। ମୋରା ରେ। ତ ମୁଇଁ କହେମି ଯେ ମୋର୍ ସୁନ୍ଦରୁ କାଁରେ ଏନ୍ତା ହେସନ୍ ବୋଲୁଛେଁ, କେତେ ମତେ ଭଲ୍ ପାସ ଆକ୍ଚୁଆଲି କୁହ ତ, ସତେ କେଁ? ଆର୍ ଦୁଇ ଦିନିଆ ପିର୍ତି କରି ହାତ୍ ନାଇଁ ଛାଡ଼ି ଦେବୁ। ଇ ମୋର୍ ଜୀବନ ଥି ସପନ ଥି ଅଛୁ ଯେ ରହିଥିବୁ। ମୋରା। ତୋର୍ ଲାଗି ସିଓର ଖାଏମି। ମୋରା ରେ। ଖାଇଦେମି ହେତକେ ଜାନୁଥିବୁ। ମୋରା, ଖାଇଦେମି ହେତକେ ଜାନୁଥିବୁ। ମୋରା ରେ, ଖାଇଦେମି ହେତକେ ଜାନୁଥିବୁ। ହେ ମାମୁ ଗୋ, ସେଇ ଆମର ଶୁଭବ୍ରତ ବାଗ ଆଜ୍ଞା ଆସିକି ଜଣା ପୁରସ୍କାର କରିଛନ୍। ଆମର ବାବୁର ବାପା, ମୋର୍ ଭେନେଇ ଆସିକି କିଛି ନୂଆ ପୁରସ୍କାର କରିଛନ୍। ମତେ ଛାଲି ବଲମା। ହେ ମାମୁ ଗୋ, ଆର୍ କାଁ ଜାନଛ କାଏଁ? ଆର୍ ତତେ ଭଲ୍ ପାଇ ସାରା ଦୁନିଆକେ ଭୁଲିଛେ ମୁଇଁ। ପାସେ ପାସେ ଥାଇ ଏତେ ବାହାନା କରୁଛୁ କାଏଁ? ହେ ଜାନିଥି ଅଜନା ତୋର ବିନେ ବଞ୍ଚି ପାରେ ନାଇଁ। ହେସି ତନା ମନା, ହେ ତ ପଛେ ଧନ ଧାଇଁ ଧାଇଁ। ଭୁଲ କରି କେବେ ମତେ ନାଇଁ। ଯିମି ରାଜା ଗୋ, ମତେ ଧୋକା ନାଇଁ ଦେବୁ। ଭୁଲ କରି କେଭେ ମତେ ନାଇଁ ଭୁଲାବୁ। ମରି ଯିମି ରାଜା ଗୋ, ମତେ ଧୋକା ନାଇଁ ଦେବୁ ରେ। ଓ ରେ, ଖାଇଦେବି ହେତେ ଜାନୁଥିବୁ। ଓ ଖାଇଦେବି ହେତେ ଜାନୁଥିବୁ। ଓ ରେ, ଖାଇଦେବି ହେତେ ଜାନୁଥିବୁ। ହେ ମାମୁଁ ଗୋ, ଆର୍ ଯାହା ହେଲାନ ହେଲାନ, ଆର୍ ସମିଆ ବି ଗଲାନ, ଆର୍ ମୁଇଁ ଯାଉଛେଁ ଯିମି ନ ଗୋ ପିଲା, ନା ରେ ଭୁଲା, ଆର୍ ତୁଇ ମତେ ଖାନେ ଛାଡ଼ ନ, ମୁଇଁ ଯିମି ନ। ହଏ, ଆର୍ ମତେ ନାଇଁ ଛାଡ଼, ସମିଆ ବି ହେଲାନ ଗୋ ମାମୁଁ। ନାଇଁ ହେଇପାରେ। ହେ, ଅଧା ଦୂର ଛାଡ଼ିକିରି ଆଇବ। ହେନୁ ଗଲା ନାଇଁ ହେଇପାରେ। କାଁ ହେଲା ଯେ? ଗାଡ଼ି ଖରାପ ଅଛେ। ତମକୁ ମାନକୁ ବିଶ୍ୱାସ ନାଇଁ ନ। ହେଟା ଗଲା ସତ୍ କଥା। ଭରସା ବି ନାଇଁ ନ। ହଏ ଗୋ, କେନ୍ତା? ତମେ ମାନେ ଧୋକାବାଜ ଆଏ, ନେମି ବଏଲବାର କହିଥିଲ। ହଏ, ହଏ। ଆଏ କି ନାଇଁ କହ? ଆମେ କି ହେନ୍ତା, ତମେ ହେନ୍ତା ରେ କି ଆମେ ହେନ୍ତା? ସତେ କାଁ? ମା ଗୋ, ମୋର୍ ମାମୁର୍ ପିଲା ଲାଗି ମତେ ସବୁବେଲେ ଠିକ୍ କରିଥିଲେ। ହେନ୍ତା କାଁ? ନା ଗୋ, ହଁ, ହଁ, ହଁ। ଇଥର ଆମର୍ ଘର ଲୁକେ ବି ଠିକ୍ କରିଥିଲେ ଯେ ମୁଇଁ ମନା କରିଦେଲି, ଆର୍ ତୋର୍ ଲାଗି ବୋଲି ଆଶା କରି କରି ଅଛେଁ। ଯେ କାଁ କରୁ, ତୁଇ ତ ଧୋକା ଦେଇଦେଲୁ ମତେ। ତତେ ସତେ ଲାଜ ନାଇଁ ବୋଲଛେ। ହେ ଗୋ। ବିଶ୍ୱାସ ଭରସାରୁ ଦୁନିଆ ନାଇଁ ନ। ଅଛେ ରେ ଧୋକା ମହାଜା। କାହାର ସେ ଯଦି ରହେ ବାକି ରେ, ହେଇଯିବା କାଲେ କା। आजकल से दुनिया में किसी को भरोसा नहीं करना चाहिए। आखिर विश्वास भरोसा करके पाया क्या? धोखा, दुख, दर्द, आंसू ही आंसू। ତତେ ଲାଜ ନାଇଁ ରକ୍ଷା, ୟେସ୍ ବୋଲୁଛେ। ହେ ମୋର୍ ମା ବୁଆ ପିଲା ଦେଖିଥିଲେ ଯେ ମନା କରିଦେଲି। ହେ ମୋର୍ ମାମୁର୍ ପିଲା ନେମି ବଏଲାକେ କ୍ୟାନସେଲ କରିଦେଲି। ତତେ ବିଶ୍ୱାସ କଲି ରେ, ତତେ ଭରସା କଲି ରେ, ତତେ ବିଶ୍ୱାସ କରି କରି ଧୋକା ଖାଇଗଲି ରେ। ତତେ ଭରସା କରି କରି ଗୋ ବରବାଦ ହେଲି ରେ। ତୋର ବିନା ଯଦି ରହି ପାରୁଥିତି କି ନାଇଁ, ମୁଇଁ କେତେ ଦିନ ଛାଡ଼ିକିରି ପଲେଇ ସାରିଥିନ। ତୁଇ ନାଇଁ ତ ମୁଇଁ ନାଇଁ ଜାନିଥା। ହେ ମାମୁଁ ଗୋ, ପିଲା ଗୋ, ଏ ମୋର୍ ମା ବୁଆ ପିଲା ଦେଖିଥିଲେ ଯେ କ୍ୟାନସେଲ କରିଦେଲି। ଏ ମୋର୍ ମାମୁର୍ ପିଲା ନେମି ବଏଲାକେ ମନା କରିଦେଲି। ଏ ମୋର୍ ମାମୁର୍ ପିଲା ଦେଖିଥିଲେ ଯେ କ୍ୟାନସେଲ କରିଦେଲି। ଏ ମୋର୍ ମାମୁର୍ ପିଲା ନେମି ବଏଲାକେ ମନା କରିଦେଲି। ତତେ ବିଶ୍ୱାସ କଲି ରେ, ତତେ ଭରସା କଲି ରେ, ତତେ ବିଶ୍ୱାସ କଲି ରେ, ତତେ ଭରସା କଲି ରେ। ହେ ମାମୁଁ ଗୋ, ତତେ ଭରସା କରି କରି ଧୋକା ଖାଇଗଲି ରେ। ଆଜା ହେଲାନ, ମୁଇଁ ଯାଉଛେ ଯିମି ନ। ସମିଆ ବି ଗଲା ଗୋ ପିଲା। ସକା ହେଲା ଯେ। ସତେ କେଁ? ହେ ପିଲା ଗୋ, ଯେନ୍ତା ସେନ୍ତା ନାଇଁ ଛାଡ଼ ଗୋ ମାମୁ। ସତେ କେଁ? ପିଲା ଗୋ, ସେଟା ବୋଇଲେ କେନ୍ଟା? ଖାଲି ଚଟନି ଖାବା ଲାଗି ମରି ଯାଉଛେ ଦେଖ ତ ଯେ। ବୁଆ ଗୋ। ହଁ। ସତେ କେଁ? ହେ ମାମୁ ଗୋ, ତୁଇ ଯଦି ହେନ୍ତା ବଲବୁ ବୋଇଲେ, ମୁଇଁ ଆର୍ କାହାର ହେଇକିରି ହେମି? ଯେନ୍ତା ସେନ୍ତା ନାଇଁ ଛାଡ଼ନ ଗୋ ପିଲା। ସତେ କେଁ? ହେ ମାମୁ ଗୋ। ହେ ଝିଝିକାର ରାତି ଲାଗୁଅଛେ ଡର। ଇ ଉତ୍ପାତିଆ ପିଲାମାନେ ରଖିଛ ନଜର। ହେ ନେଇ ଛାଡ଼। ହେ ନେଇ ଛାଡ଼ ମୋର ମାମୁ ଗୋ ମୋର। ତମକୁ କରୁଛେ ଲକ୍ଷେ ଜୁହାର। ହେ ନେଇ ଛାଡ଼ ମୋର ରାଜା ଗୋ ମୋର। ହେ ତମକୁ କରୁଛେ ଲକ୍ଷେ ଜୁହାର। ହେ ମାମୁ ଗୋ, ହେ ଝିଝିକାର ରାତି ଲାଗୁଅଛେ ଡର। ଉତ୍ପାତିଆ ପିଲାମାନେ ରଖିଛ ନଜର। ହେ ଝିଝିକାର ରାତି ଲାଗୁଅଛେ ଡର। କି ଉତ୍ପାତିଆ ଧରା ପିଲେ ରଖିଛ ନଜର। ନେଇ ଛାଡ଼, ଏ ନେଇ ଛାଡ଼ ମୋର ମାମୁ ଗୋ ମୋର। ଏ ତମକୁ କରୁଛେ ଲକ୍ଷେ ଜୁହାର। ଏ ନେଇ ଛାଡ଼ ମୋର ମାମୁ ଗୋ ମୋର। ତମକୁ କରୁଛେ ଲକ୍ଷେ ଜୁହାର। ଆର୍ ଗୁଲା ଗୁଲା ଗାଲ ବର୍ଷେ ବି ପଡ଼େ ଲାଲ। ଦେଖି କରି ରଜା ପିଲେ ହେଉଛ ପାଗଲ। ଗୁଲା ଗୁଲା ଗାଲ ବର୍ଷେ ବି ପଡ଼େ ଲାଲ। ଦେଖି କରି ରଜା ପିଲେ ହେଉଛ ପାଗଲ। ମୋର କୁଆଁରୀ ଛାତି ହେଉଛେ ମା ଉପର ତଲ। ଏ ନେଇ ଛାଡ଼, ଏ ନେଇ ଛାଡ଼ ମୋର ମାମୁ ଗୋ ମୋର, ଏ ତମକୁ କରୁଛେ ଲକ୍ଷେ ଜୁହାର। ଏ ନେଇ ଛାଡ଼ ମୋର ରାଜା ଗୋ ମୋର, ତମକୁ କରୁଛେ ଲକ୍ଷେ ଜୁହାର। ହେ ମାମୁ ଗୋ, ଆମ ନାରୀ ମାନକର ଇଜ୍ଜତ ଥରେ ଥରେ ଗୋ ପିଲା। ଯଦି ଆଲମା ଯଦି ଗଲା ବେଲେ ହେ ବାଟେ କିଏ ଟେନା ଟିକେ ଧରି ଦେଲେ ଗଲା, ଆମର ଇଜ୍ଜତ ମହତ ସବୁ ଚାଲିଯିବା। ହଏ, ହଏ। ଆର୍ ଯବାନୀ ଜୀବନ୍ତୀ ଥରେ ଆଏସି। ଏ କଲକ ଲାଗି ଗଲେ ଥରେ ମହତ ଚାଲି ଯାଏସି। ହେ ଲାଲସା ଲୁଭଟା ସବୁ ଖାଏସି। ଆର୍ ଥରେ ଚାଖି ଦେଲେ ରେ ରିତା ଛାଡ଼ି ନାଇଁ ହେସି। ହେ ଯବାନୀ ଜୀବନ୍ତୀ ଥରେ ଆଏସି। ଏ କଲକ ଲାଗି ଗଲେ ଥରେ ମହତ ଚାଲି ଯାଏସି। ଏ ଲାଲସା ଲୁଭଟା ସବୁ ଖାଏସି। ଆର୍ ଥରେ ଚାଖି ଦେଲେ ରେ ରିସ୍ତା ଛାଡ଼ି ନାଇଁ ହେସି। ଚୁମୁ ଚୁମୁ ଚାଲିଟା ମୋର ଲହର ଜବର, ସବୁବେଲେ ହେଉଥିସି ମୁଇଁ ହରବର। ଚୁମୁ ଚୁମୁ ଚାଲିଟା ମୋର ଲହର ଜବର, ସବୁବେଲେ ହେଉଥିସି ମୁଇଁ ହରବର। ତମକୁ ଖୁଏଇ ପିଏଇ ବଟାମି ଗୋ ଚିନ୍ତା ନାଇଁ କର। ଏ ନେଇ ଛାଡ଼, ଏ ନେଇ ଛାଡ଼ ମୋ ରାଜା ଗୋ ମୋର, ଏ ତମକୁ କରୁଛେ ଲକ୍ଷେ ଗୋ, କାଁ ନାଇଁ ବୋଲୁଛ ବୋଲୁଛେଁ? କାଁ ନାଇଁ ବୋଲୁଛ ବୋଲୁଛେଁ? ନାଇଁ ହେଇପାରେ ଆଜି ରେ ମା, ଏଇଟା ଦେଖିକି ଡର ଲାଗୁଛେ। ସତେ କାଁ? ତମେ ଯଦି ନାଇଁ ବୋଲବ ବୋଇଲେ ଗୋ ମାମୁଁ, ଆର୍ ମୁଇଁ କାହାରେ ହେମି ବୋଲୁଛେଁ। ସତେ କାଁ? ପିଲା ଗୋ, ମୋର ବହୂ କେତେ କେତେ ବୋଲବ କି ତୁମର ସୁର ଥିଲେ ବୋଲବ, କେତେ ଗୁଲଗୁଲାଇ ଥିଲେ ବୋଲବ, ମୋର ଲାଲି ଧନ, ମୋର ପାଗଲି ଧନ, ମାନେ ମାନକୁ ମାଞ୍ଜୁ ବୋଲି କହୁଥିଲେ ବୋଲବ। ଆର୍ ମୁଇଁ ଯାଉଛେଁ ଯିମି ନା? ସତେ କାଁ? ହେନୁ ଟିକେ ଛାଡ଼ିକିରି ଆସବ, ଆସ ନା। କାଁ ହେଲା ଯେ? ସତେ କାଁ? ଏ ମୋର ପିଲା ଡ୍ରାଇଭର। ଏ ମୋର ପିଲା ଡ୍ରାଇଭର। ଏ ପିଲା, ଜଲଦି ଜଲଦି ଚଲା ଗାଡ଼ି ହେଲା ଉତୁର। ଏ ପିଲା, ଜଲଦି ଜଲଦି ଚଲା ଗାଡ଼ି ଗୋ ଯିମି ନ ଘର। ଏ ମୋର ବୟସ 16-17, ଏ ମତେ ନାଇଁ କର ହରବର। ଏ ମୋର ବୟସ 16-17, ମତେ ନାଇଁ କର ହରବର। ଏ ପିଲା, ଘୁ ଘୁ ଚଲା ଗାଡ଼ି ହେଲା ଉତୁର। ଏ ପିଲା, ଜଲଦି ଜଲଦି ଚଲା ଗାଡ଼ି ଗୋ ଯିମି ନ ଘର। ଏ ପିଲା, ଜଲଦି ଜଲଦି ଚଲା ଗାଡ଼ି।